ସତେ କାଣା କୋଶଲ ରାଜ୍ୟ ଥିଲା? ଯଦି ଥିଲା, ତାର ରାଜଧାନୀ କାଣା ଥିଲା? କୋଶଲ ରାଜ୍ୟ କେଭେ ଆଉ କେନ୍ତା କରି ଓଡ଼ିଶା ସାଙ୍ଗେ ମିଶିଲା? ଜୁହାର, ଜେ ମା ସମଲେଇ, ଜେ କୋଶଲ। ଆଜି ଆମେ କୋଶଲର ଇତିହାସ ବାବଦେ ଜାନମା। ଦକ୍ଷିଣ କୋଶଲ, ଯାହାକି ଆମେ ବର୍ତ୍ତମାନର କୋଶଲ ବୋଲି ଜାଣିଛୁଁ, ସେଟା ଛତିଶଗଡ଼, ରାୟପୁର, ବିଳାସପୁର, ଓଡ଼ିଶାର ସମ୍ବଲପୁର ଜିଲ୍ଲା, ପାଟଣା, ରେଢ଼ାଖୋଲ, ସୋନପୁର ବାଗିର ଗଡ଼ଜାତ ରାଜ୍ୟମାନଙ୍କୁ ନେଇକରି ଗଠନ ହେଇଥିଲା। ବାକି କୋଶଲ ରାଜ୍ୟଟା କେଭେ ଆଉ କେନ୍ତା କରି ଓଡ଼ିଶାରେ ମିଶିଲା, ଆସୁନ୍ ଜାନମା। ରାଜାମାନଙ୍କର ଆକ୍ରମଣ ଲାଗି ଭିନ୍ନ ଭିନ୍ନ ସମୟରେ କଳିଙ୍ଗ, କୋଶଲ, ଓଡ୍ର ଆଉ ଉତ୍କଳର ସୀମାରେଖା ପରିବର୍ତ୍ତନ ହେଉଥିଲା। ସେଥିର୍ଲାଗି ଛୋଟ ଛୋଟ ରାଜ୍ୟମାନେ ଗଢ଼ି ଉଠିଥିଲା, ଯେନ୍ତାକି ତୋଶାଲି ଆଉ କଙ୍ଗତ। କିନ୍ତୁ ଗଙ୍ଗମାନଙ୍କର ଶାସନ କାଳରେ ସାମ୍ରାଜ୍ୟବାଦୀ ମନୋଭୂତି ନେଇକରି ଛୋଟ ଛୋଟ ରାଜ୍ୟ ବଦଲା ଗୋଟେ ବଡ଼ ସାମ୍ରାଜ୍ୟ ଗଠନ ହେଇଥିଲା। ଆର୍ ଏଥିର ଶାସକ ଥିଲେ ଅନନ୍ତ ବର୍ମା ଚୋଡ଼ଗଙ୍ଗ ଦେବ, ଯିଏକି 1078ରୁ 1147 ଖ୍ରୀଷ୍ଟାବ୍ଦ ଯାଏ ଶାସନ କରିଥିଲେ। ସେ 1111 ଖ୍ରୀଷ୍ଟାବ୍ଦରେ ଉତ୍କଳକେ ଜୟ କରି କରି କଳିଙ୍ଗ ସାଙ୍ଗେ ମିଶାଇ ଦେଇଥିଲେ ଆଉ ନାଁ ଦେଇଥିଲେ ସକଲ ଉତ୍କଳ। ସେଦିନଠାନୁ କଳିଙ୍ଗର ନାଁ ଲୋପ ପାଇଗଲା। ତାଙ୍କର ପରେ ପରେ ତୃତୀୟ ଅନଙ୍ଗ ଭୀମଦେବ ରାଜା ହେଇଥିଲେ। ସେ ଆମର୍ କୋଶଲ ରାଜ୍ୟକେ ଜୟ କରି କରି ଓଡ଼ିଶା ସାଙ୍ଗେ ମିଶାଇ ଦେଇଥିଲେ। ସେଦିନଠାନୁ କୋଶଲ ନାଁଟା ବିଲୀନ ହେଇଗଲା ଓଡ଼ିଶା ରାଜ୍ୟରେ। ତାର ସାଙ୍ଗେ ସାଙ୍ଗେ କଳିଙ୍ଗ, ଉତ୍କଳ ଆଉ ଓଡ୍ରର ବି ଅସ୍ତିତ୍ୱ ବିଲୀନ ହେଇଗଲା। ଆଉ ସେଦିନୁ ଗୋଟେ ବଡ଼ ରାଜ୍ୟଟି ଜନ୍ମ ହେଲା, ଯାହା ନାଁ ହେଲା ଓଡ଼ିଶା। ଆଉ ସେତେ ଦିନଠାନୁ ଓଡ଼ିଶାର ରାଜଧାନୀ ଥିଲା କଟକ। କଟକକେ ଗଙ୍ଗବଂଶ ପ୍ରତିଷ୍ଠା କରିଥିଲେ, ଯାହାର ଅର୍ଥ ହେଲା ସେନା ଛାଉଣି। ଗଙ୍ଗରାଜାମାନେ ଜଗନ୍ନାଥ ସଂସ୍କୃତିର ବଡ଼ ପ୍ରଚାରକ ଥିଲେ। ସେମାନଙ୍କର ସମୟରେ ଓଡ଼ିଶାଟା ଉତ୍ତରରେ ଗଙ୍ଗାଠାରୁ ଦକ୍ଷିଣରେ ଗୋଦାବରୀ ଯାଏ ବିସ୍ତାର ଲାଭ କରିଥିଲା। ତ ଏଇଟା ଥିଲା କୋଶଲ ସାଙ୍ଗେ ସାଙ୍ଗେ କଳିଙ୍ଗ ଆଉ ଓଡ୍ର କେନ୍ତା କରି ଓଡ଼ିଶାରେ ମିଶିଲେ। ଏବେ ଗୋଟେ ଲାଇକ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ବେଲ୍ ଆଇକନ୍କେ ଅଲ୍ରେ ସେଟ୍ କରିଦେବେ। ଆଗ୍କେ ଆହୁରି ଏନ୍ତା ଭଲ୍ ଭଲ୍ ଭିଡ଼ିଓ ମାନେ ଆପଣମାନେ ଦେଖିପାରବେ ଆଉ ସେଥିରୁ କିଛି ଶିଖିପାରବେ ବୋଲି ମୋର ଆଶା। ଆଜି ଲାଗି ଏତ୍କି ରହୁଛେଁ। ନୂଆ ଭିଡ଼ିଓରେ ଦେଖା ହେମା। ଜୟ ମା ସମଲେଇ, ଜୟ କୋଶଲ, ଜୁହାର।